ଆଜ୍ଞା ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ, ସୁନ୍ଦରଗଡ଼ର। ଆଜ୍ ଫେର୍ ଆପଣମାନଙ୍କର ସାମ୍ନାଥି ଆଇଛେଁ କିଛି ନୂଆ ଖବର ନେଇକରି, କିଛି ନୂଆ ସୂଚନା, କିଛି ନୂଆ ତଥ୍ୟ ସାଙ୍ଗେ। ଦର୍ଶକ ବନ୍ଧୁ, ଅନେକ ସମୟରେ ମୁଇଁ ଅନେକ ଗୁଡ଼ିଏ ପ୍ରସଙ୍ଗ ଆପଣଙ୍କର ଲାଗି ନେଇକରି ଆଏସି, ଆଉ ଆଏଜ୍ ବି ଏନ୍ତା ପ୍ରସଙ୍ଗ ଆପଣଙ୍କର ଲାଗି ମୁଇଁ ନେଇକରି ଆସିଛେଁ। ଆଉ ଆଏଜ୍ କଥା ହେମା ଯେନ୍ ଆମର୍ ସୁନ୍ଦରଗଡ଼ ଅର୍ଥନୀତିର ମେରୁଦଣ୍ଡ କି ଆମର୍ ଦେଶର ମାନେ ଅର୍ଥନୀତିର ମେରୁଦଣ୍ଡ ଗୁଟେ ପ୍ରକାର କୁହାଯାଇପାରେ, ଆମର୍ ଇ ଯେନ୍ କୁଇଲା ବିଜନେସ୍। କୁଇଲା ବିଜନେସ୍ ବିଷୟରେ କଥା ନି ହଉ, କିନ୍ତୁ ଆଜ୍ ଆମେ କୁଇଲା ଖଣି ବିଷୟରେ କଥା ହେମା, ଯେନ୍ଟା ଆମର୍ ନିୟରେଷ୍ଟ ଅଛେ, ଆମର୍ ସୁନ୍ଦରଗଡ଼ ଅଛେ, ଯେନ୍ ବସୁନ୍ଧରା ଏରିଆ MCL କୁଇଲା ଖଣି ବିଷୟରେ କଥା ହେମା। ଯେନ୍ ସବୁ କୁଇଲା ଖଣି ସେନେ ଚାଲୁଛେ, ସେ କୁଲଡା ମାଇନ୍ସ ହଉ, ଗର୍ଜନବାହାଲ ହଉ, ସିଆରମାଲ ହଉ, କି ଅନ୍ୟାନ୍ୟ ଯେତ୍କି ବି ମାଇନ୍ସ ଚାଲିଛେ ଆମର୍ ଆଖେ ପାଖେ କୁଇଲା କ୍ଷେତ୍ରରେ, ସେ ସବୁ ବିଷୟରେ କଥା ହେମା ଯେ କେନ୍ତା ଅବ୍ୟବସ୍ଥା ଚାଲିଛେ ସେ ମାଇନ୍ସ ଗରାଥି, ଯେନ୍ତା କି ଆପଣ ଭାବବେ ଯେ ମାନେ ଯେନ୍ ନିୟମ କାନୁନ ଅଛେ ଭାରତ ସରକାରର, ମାନେ ଇ କୁଇଲା ବେପାର ପରିଚାଳନା କରିକାଜେ, କୁଇଲା ଉତ୍ତୋଳନ କରିକାଜେ, ସେ ସବୁ ନିୟମ କାନୁନ ଯେନ୍ତା ଆମର୍ ସୁନ୍ଦରଗଡ଼ ଜିଲ୍ଲାର MCL କୋଇଲା ଖଣିକୁ ଲାଗୁ ନି ହୁଏ। ଆପଣ ଦେଶର ବିଭିନ୍ନ କୋଇଲା ଖଣି ଯାଇକରି ଦେଖୁନ୍, ଯେନ୍ତା କି ସରକାରୀ କୋଇଲା ଖଣି ହଉ କି ବେସରକାରୀ କୋଇଲା ଖଣି, ସେଟା ଗୁଟେ ନୀତି ନିୟମରେ ଚାଲୁଛେ। କିନ୍ତୁ ନୀତି ନିୟମ ଅଛେ ସତ୍ କଥା, କିନ୍ତୁ ସେଟା ଓଡ଼ିଶାର ସୁନ୍ଦରଗଡ଼ କୋଇଲା ଖଣିଥି କାଁଜେ ନି ଚାଲବାର୍, ଯେନ୍ MCL କୋଇଲା ଖଣିଥି କାଁଜେ ନି ଚାଲବାର୍? ଠିକ୍ ଅଛେ, ସେନେ ଅଫିସର ମାନେ ଅଛନ୍, ପ୍ରୋଜେକ୍ଟ ଅଫିସର ମାନେ ଅଛନ୍, ମାନେ ଯିଏ ଡେସ୍ପାଚ୍ ଇନଚାର୍ଜ ମାନେ ଅଛନ୍, କୋଇଲା ଉତ୍ତୋଳନ କରିକାଜେ ଯେନ୍ ମାନେ ଦାୟୀ ସେମାନେ ଅଛନ୍, ସିକ୍ୟୁରିଟି ବାଲେ ଅଛନ୍, ଯେନ୍ ମାନେ କୋଇଲା ଓଜନ କରୁଛନ୍, କଣ୍ଟା ଘରେ ବସିଛନ୍, ସେମାନେ ବି ଅଛନ୍, GM ଅଛନ୍, ସମ୍ବଲପୁରରେ CGM ବି ବସିଛନ୍। କିନ୍ତୁ ହେଲେ ବି ପରିଚାଳନାରେ ଅନେକ ସମୟରେ ଆପଣମାନେ ତ୍ରୁଟି ଦେଖିକାଜେ ପାଉଥିବେ। କେତେବେଲେ କୋଇଲା ଚୋରି ହେଇଯାଉଛେ, କେତେବେଲେ ଆପଣ ଦେଖୁଥିବେ ହୁ ହୁ ହେଇକରି କୋଇଲା MCLରେ ଜଲୁଛେ। ତାରନୁ ଏସବୁ ଭିତରେ କିଏ କ୍ଷତି ସହୁଛେ? ଏସବୁ ଭିତରେ ହୁଏତ ଭାରତ ସରକାର କ୍ଷତି ନି ସହେବାର୍ କି ସହୁଥିବା ବି, କିନ୍ତୁ ସେଥିରେ ଆମର୍ ନେ କୌଣସି ପ୍ରକାର ଏଖେନ୍ ମାନେ ପ୍ରୁଫ୍ ନିନ। କିନ୍ତୁ ଝନକର୍ ପ୍ରୁଫ୍ ଅଛେ, ମାନେ ଯେନ୍ଟା କି ଗାଡ଼ି ମାଲିକ, ସବୁ ମାଇନ୍ସରେ ଯେନ୍ ମାନେ ଗାଡ଼ି ଚଲଉଛନ୍, ଯେନ୍ ମାନେ କି କୋଇଲା ଟ୍ରାନ୍ସପୋର୍ଟିଂ କରୁଛନ୍ ଅନ୍ୟାନ୍ୟ ମାଇନ୍ସ, ସେମାନେ ଠିକ୍ ଠାକ୍ ପଇସା କମଉଛନ୍। କିନ୍ତୁ ଆମର୍ MCL କୋଇଲା ଖଣି, ଗୋପାଳପୁର ଏରିଆଥି ଯେତ୍କି କୋଇଲା ଖଣି ଅଛେ, ସେନର୍ ଲୋକ୍ କେନ୍ତା ପଇସା କମେଇ ନି ପାରବାର୍? ତାର୍ କାରଣ ଅଛେ ଦର୍ଶକ ବନ୍ଧୁ, କାଁଜେ କି ସେନେ MCLର କର୍ତ୍ତୃପକ୍ଷ ମାନେ ହାତ ବାନ୍ଧିକିରି ବସି ଦେଇଛନ୍। ଆଉ ସମ୍ପୂର୍ଣ୍ଣ ମାଇନ୍ସକେ ଆପଣଙ୍କର ଟ୍ରାନ୍ସପୋର୍ଟର ମାନକେ ଦେଇ ଦେଇଛନ୍। ସେଥିର୍ଲାଗି ଟ୍ରାନ୍ସପୋର୍ଟର ରାଜ ହିଁ ସେନେ ଚାଲିଛେ। ଆଉ MCL ଯେତେବେଲେ ଚାହୁଁଛେ, ଯେନ୍ତା ଚାହୁଁଛେ, ସେମାନେ ଟ୍ରାନ୍ସପୋର୍ଟର ମାନେ ଆଉ MCL ମିଶିକିରି ମାନେ ଏନ୍ତା କାମ ସବୁ କରୁଛନ୍ ଯେ ଗାଡ଼ି ମାଲିକ ମାନେ କ୍ଷତିର ସମ୍ମୁଖୀନ ହଉଛନ୍, ଆଉ ସବୁବେଲେ କ୍ଷତିର ସମ୍ମୁଖୀନ ହଉଛନ୍। ଦର୍ଶକ ବନ୍ଧୁ, ଭାବୁନ୍, ଚିନ୍ତା କରୁନ୍, ମାନେ କେତେବେଲେ ଯେ ମାଇନ୍ସ ଥି କୋଇଲା ନି ରହେବାର୍, ମାନେ କେତେବେଲେ ଗର୍ଜନବାହାଲ ଥି କୋଇଲା ସରି ଯାଉଛେ, କୁଲଡା ଥି କୋଇଲା ସରି ଯାଉଛେ, କେତେବେଲେ କେନ୍ ମାଇନ୍ସ ଥି କୋଇଲା ସରି ଯାଉଛେ। କାଁଜେ? ମାନେ MCLର କାମ ହେଲା କୋଇଲା ଉତ୍ତୋଳନ କରବାର୍। ଆପଣ ଯାଇକିରି ଦେଖୁନ୍ ସେ ଖଣି ଭିତରେ, ଇ ଟ୍ରାନ୍ସପୋର୍ଟରର ଇଟା ଷ୍ଟକ୍, ସେ ଟ୍ରାନ୍ସପୋର୍ଟରର ସେଟା ଷ୍ଟକ୍, ସେ ତାର୍ ସେ ଷ୍ଟକ୍, ମାନେ ଷ୍ଟକ୍ ବି ସବକର୍ ଅଲଗା ଅଲଗା, ଯେନ୍ଟା କି ପୁରା ନୀତି ନିୟମ ବାହାରେ। କିନ୍ତୁ କହେବା କି, ମୁଇଁ ଯେନ୍ତା କହେଲି, ଏତ୍କି ଏତ୍କି ସିକ୍ୟୁରିଟି ଅଛନ୍, କିନ୍ତୁ ହେଲେ ବି ଟୋଟାଲ ମାଇନ୍ସକେ MCLର କର୍ତ୍ତୃପକ୍ଷ ମାନେ ଟ୍ରାନ୍ସପୋର୍ଟର ମାନକେ ହ୍ୟାଣ୍ଡ ଓଭର କରିଦେଇଛନ୍। ଦୁସରା ମାଇନ୍ସ ଯାଇକିରି ଦେଖୁନ୍, ସେନେ ଅଧିକାରୀ ମାନକର୍ ଛଡ଼ା ଦୁସରା ଲୋକ୍ ସେ ମାଇନ୍ସ ଭିତରେ ନି ଢୁକେ, ଅଥରାଇଜ୍ ପର୍ସନ୍ ଛଡ଼ା। କିନ୍ତୁ ଆପଣ ଇ ଆମର୍ MCL ଏରିଆଥି ଯାଇକିରି ଦେଖୁନ୍, ଯାହାର ମନ୍ ଲାଗୁଛେ, ଯେନ୍ତା ଲାଗୁଛେ, ମନେଇଚ୍ଛା ଢୁକୁଛନ୍, ବାହାରୁଛନ୍, ହେଥିର୍ଲାଗି ତ କୋଇଲା ଚୁରି ହଉଛେ। ମୁଇଁ ମିଛ୍ କହୁଛେଁ କେଁ ଦର୍ଶକ ବନ୍ଧୁ? ଯେନ୍ମାନେ କୋଇଲା ବିଜନେସ୍ ଥି ଅଛନ୍, ସେମାନେ ନିଶ୍ଚିତ ଭାବରେ ଜାନୁଛନ୍। ଯେନ୍ମାନେ ଆପଣଙ୍କର କୋଇଲା ଟ୍ରାନ୍ସପୋର୍ଟିଂ କରୁଛନ୍ ନିଜର ଗାଡ଼ି ମାଧ୍ୟମରେ, ସେମାନେ ବି ଜାନୁଛନ୍। ଯେନ୍ମାନେ ଲିଫ୍ଟିଂ କାମ କରୁଛନ୍, ସେମାନେ ବି ଜାନୁଛନ୍। ବେନିୟମ ଭାବରେ ଲୋଡ଼ିଂ କରି କାଜେ, କୋଇଲା ଲୋଡ଼ିଂ କରି କାଜେ ଗାଡ଼ି ଗୁଡ଼ାକେ ଯେନ୍ ଭିତରେ ଲୋଡର ଲାଗିଥିସି, ସେ ଲୋଡର ବି କେନ୍ତା ଚାଲୁଛେ ଭାବୁନ୍। ସେନେ ଫ୍ରିରେ ଗାଡ଼ିରେ ଲୋଡ ହେବାର କଥା, କିନ୍ତୁ ସେ ଲୋଡର ବାଲା ସେନେ ପଇସା ନଉଛେ, କିନ୍ତୁ ସେଟା କେହି କିଛି ନି କହବାର୍, ଟ୍ରାନ୍ସପୋର୍ଟର କମ୍ପ୍ଲେନ୍ ବି କରି ନି ପାରନ୍। ଭାବୁନ୍ କେନ୍ ପ୍ରକାର ରାଜନୀତି ସେନେ ଚାଲିଛେ। ବହୁତ କମ୍ ରେଟ୍ରେ ଲୋଡର ସବୁ ଚାଲୁଛେ, ଯେନ୍ତିକି ତାର୍ ଡିଜେଲର ପଇସା ବି ନି ବାହାରବାର୍ କି ସେ ଅପରେଟରର ପଇସା ନି ବାହାରବାର୍, କିନ୍ତୁ ସେ ପଇସା ମାନେ ଗୁଟେ ପ୍ରକାର ଗାଡ଼ି ମାଲିକ ନୁ ବି ନଉଛନ୍। ଇ ପ୍ରକାର ମାନେ ଚାଲିଛେ, ଆଉ MCLର କର୍ତ୍ତୃପକ୍ଷ ବସିକିରି ଦେଖୁଛନ୍। ଚିନ୍ତା କରୁନ୍, କାଁଜେ ମାଲ୍ ନି ରହେବା, ଅନେକ ସମୟରେ ଶୁନା ଯାଉଥିବା, କିନ୍ତୁ ଆପଣ କର୍ତ୍ତୃପକ୍ଷ ମାନକେ କହେବେ ହେଲେ କହେବେ, "कौन बोला, कौन बोला?" ସେମାନେ ତ ହିନ୍ଦୀ ଭାଷାଭାଷୀ। କାଁଜେ କି ଟ୍ରାନ୍ସପୋର୍ଟର କେହି କମ୍ପ୍ଲେନ୍ ନି କରନ୍, ତାଙ୍କର ବି ଏଇ କଲଜା ନି ନ ଯେ ସେମାନେ କମ୍ପ୍ଲେନ୍ କରବେ। ଇଦି ଗାଡ଼ି ଲୋଡ୍ ନି ହେବାର, 3 ଦିନ 4 ଦିନ ଠିଆ ହଉଛେ, କିନ୍ତୁ ଗାଡ଼ି ମାଲିକ ବି କମ୍ପ୍ଲେନ୍ କରି ନି ପାରନ୍, କାରଣ ଆପଣ ଜାଣିଛନ୍ ଯେ ତାଙ୍କର ଗାଡ଼ି ଲୋଡ୍ ନି ହୁଏ ହେଲେ ସେମାନେ ବୁଡ଼ି ଯିବେ। ୟୁନିୟନ ଡିସାଇଡ୍ କରୁଛେ ଗୁଟେ ଭଡ଼ା, କିନ୍ତୁ ଟ୍ରାନ୍ସପୋର୍ଟର ଦଉଛେ ଗୁଟେ ଭଡ଼ା। ମାନେ ସବୁଥିରେ ମାନେ ଗାଡ଼ି ମାଲିକ ପିସି ହେଇକିରି ରହିଯାଉଛେ। ସେଦି ବିସ୍ଥାପିତ ବାଲେ କହୁଛନ୍ ଯେ କେନ୍ ମାଇନ୍ସ ଥି हमर ଖାଲି ଗାଡ଼ି ଲୋଡ୍ ହେବା, हमर ଘର ଦୁଆର ଯାଇଛେ, ହେଲେ ବାକି ଲୋକ୍ କରବେ କେନ୍ତା? ସରକାରୀ ନୀତି ନିୟମ ତ ହେନ୍ତା ନି ନ, ROR rehabilitation scheme ଥି ତ ହେନ୍ତା କିଛି ନି ନ। କାଲକେ ଯେନ୍ କୋଲ୍ କରିଡର ରୋଡ ଯାଇଛେ, ସେନର୍ ଗାଁ ବାଲେ କହେବେ ଯେ हमर ରାସ୍ତା ଦେଇକରି କୋଇଲା ଯାଉଛେ, ଆଉ हमर ଗାଡ଼ି ପହଲା ଲୋଡ୍ ହେବାର କଥା। ପରଦିନ ସୁନ୍ଦରଗଡ଼ ଟାଉନର ଲୋକ୍ କହେବେ, ପୌରପାଳିକା ଏରିଆର, हमर ଅଞ୍ଚଲ ଦେଇକରି ଗାଡ଼ି ଯାଉଛେ, हमर ପାଖେ, ଆମେ ତ ସଦର ମହକୁମାର ଲୋକ୍, ଆଉ हमर ଗାଡ଼ି ପହଲା ଲୋଡ୍ ହେବାର କଥା। ହେନ୍ତା ଗୁଟେ ସମ୍ଭବ ଆଏ କେଁ ଦର୍ଶକ? କିନ୍ତୁ ସମ୍ଭବ ହଉଛେ ଆପଣଙ୍କର MCL area mines ଥି, ଗୋପାଳପୁର ଅଞ୍ଚଲ ଥି, ବସୁନ୍ଧରା ଅଞ୍ଚଲ ଥି। କିନ୍ତୁ କହେନେ ବାଲା କେହି ନିନ। ଯେନ୍ତା ମୁଇଁ ପ୍ରାରମ୍ଭରେ କହେଲି ଯେ ଭାରତ ସରକାରର ନୀତି ନିୟମ ସେ କୋଇଲା ପରିଚାଳନାରେ ଲାଗୁ ହିଁ ନି ହେବା। କାଁଜେ କି ସେନର୍ କର୍ତ୍ତୃପକ୍ଷ ମାନେ ତ ବଡ଼ ବଡ଼ କମ୍ପାନୀ ନେ ବିକ୍ରି ହେଇଯାଇଛନ୍, ସେନର୍ କର୍ତ୍ତୃପକ୍ଷ ମାନେ ତ ଟ୍ରାନ୍ସପୋର୍ଟର ନେ ବିକ୍ରି ହେଇଯାଇଛନ୍। ଗାଡ଼ି ମାଲିକ ଏତେ ସହୁଛେ ଯେ ଲାଷ୍ଟକେ ବରବାଦ ବି ହେଇଯାଉଛେ। କେତେବେଲେ କାହାର ବ୍ଲାକଲିଷ୍ଟ କରି ଦଉଛନ୍ ଗାଡ଼ି 3 ମାସ, 4 ମାସ। ଯାହାର ଗାଡ଼ି ବ୍ଲାକଲିଷ୍ଟ ହଉଛେ, ସେ ତ ବୁଡ଼ି ହେଇଯିବା। ମାନେ ଇ ପ୍ରକାର ସବୁ ଚାଲୁଛେ ଦର୍ଶକ ବନ୍ଧୁ। ଆପଣ ଭାବୁନ୍, PWD road ଥି ବି, RD road ଥି ବି, ମାନେ ଯେନେ କି MVI ମାନେ ଗାଡ଼ି ଚେକିଂ କରବାର କଥା, ସେନେ MCLର ସିକ୍ୟୁରିଟି ବାଲେ ସେ ଗାଡ଼ି ଗୁରାକେ ବ୍ଲାକଲିଷ୍ଟ କରି ଦଉଛନ୍, ଯେନ୍ଟା କି ନିୟମ ବାହାରେ। ହେଲେ ବି ନା ଗାଡ଼ି ମାଲିକ କମ୍ପ୍ଲେନ୍ କରିପାରୁଛେ, ନା ହେଲେ ବି ନା କୋଇଲା ଟ୍ରାନ୍ସପୋର୍ଟର କମ୍ପ୍ଲେନ୍ କରିପାରୁଛେ, ନା ଆଉ କେହି କମ୍ପ୍ଲେନ୍ କରିପାରୁଛନ୍। ଏଥିରେ ଗାଡ଼ି ମାଲିକ ମାନେ ବରବାଦ ବି ହେଇଯାଉଛେ। ଆଉ ୟୁନିୟନ କରାର କଥା ତ ଛାଡ଼ି ଦଉନ୍ ଦର୍ଶକ ବନ୍ଧୁ। ୟୁନିୟନ କେନ୍ତା ହେଇଛେ, କାଣା ହେଇଛେ, କିଏ ଭାଙ୍ଗୁଛେ, କିଏ ପାଞ୍ଚଟା ୟୁନିୟନ ବନଉଛେ, ଫେର୍ କିଏ ମିଶଉଛେ, ଆଉ କିଏ ଫେର୍ ସେ ୟୁନିୟନ କରାର ରଜା ହେଇକେ ଯେ ଚେଷ୍ଟା କରୁଛେ, ସବୁ ଗୁଟେ ଭିନ୍ନ ବିଷୟବସ୍ତୁ। ଆପଣମାନେ ଭଲ୍ ଭାବରେ ଜାଣିଛନ୍। SDOର ଇଲେକ୍ସନ୍ ହେବା, ହେବା, ହେବା କହିକିରି, ଆଜ୍ ହେବା, କାଏଲ୍ ହେବା କହିକିରି ସେଟା ଧୀରେ ଧୀରେ ଘୁଞ୍ଚି ଯାଉଛେ, ଯେନ୍ତା କି ପଦ୍ମ ଘୁଞ୍ଚି ଘୁଞ୍ଚି ଯିସି ତୁଲ୍ଲା ବେଲେ ଆପଣମାନେ ଯେତେବେଲେ ଯିବେ ପଙ୍କରେ ଉତରବେ। ଏନ୍ତା ସବୁ ହଉଛେ। ଆଉ ଇତାର ପୁରା ଡାଇରେକ୍ଟ କ୍ଷତି ସହୁଛେ କିଏ? ମାନେ ଗାଡ଼ି ମାଲିକ କ୍ଷତି ସହୁଛେ। ଯେନ୍ତା ମୁଇଁ ପ୍ରାରମ୍ଭରେ କହେଲି ଯେ ଦୁସରା ମାଇନ୍ସ ସେ ଯେନ୍ ସବୁ ଗାଡ଼ି ଚାଲୁଛେ, ସେନେ ଗାଡ଼ି ମାଲିକ ହୁଏତ ଏତ୍କି କ୍ଷତି ନି ସହେବାର୍, କିଛି ଲାଭ କମଉଛେ, କିନ୍ତୁ ସୁନ୍ଦରଗଡ଼େ କେନ୍ ଗାଡ଼ି ମାଲିକ ଲାଭ କମଉଛେ? ପ୍ରଥମେ ୟୁନିୟନ ଗରା ଟାଇଟ୍ ଥିଲା, ମାନେ ଗୁଟେ ୟୁନିୟନ ଥିଲା, ଟାଇଟ୍ ଥିଲା। ଆପଣ ତ ଜାନୁଛନ୍, ଏକତା ଥିଲେ ତାକତଟା ଥିବା, କିନ୍ତୁ ତାକେ କେହି ଜଣେ ଭାଗ ଭାଗ କରିଦେଲେ। ବେଲେ ଏକତାର ହେବା କାଁ? ମୁଇଁ ଗୋପାଳପୁରର, ମୁଇଁ ବଲିଙ୍ଗାର, ମୁଇଁ ଲେଫ୍ରିପଡ଼ାର, ମୁଇଁ ସୁନ୍ଦରଗଡ଼ର, ମୁଇଁ ଟାଙ୍ଗରପାଲିର କହେଲେ ମାଇନ୍ସ ଥି ଏକତାର ହେବା କାଁ? କେନ୍ ଇଂରେଜ ଆଲା ଭଗବାନ ଯେନ୍ STOକେ ଭାଙ୍ଗିକିରି ପାଞ୍ଚଟା ୟୁନିୟନ ନିର୍ମାଣ କରିଦେଲା? ସେ ଇଂରେଜଟା କିଏ, ଆପଣମାନେ ଭଲ ଭାବରେ ଜାଣିଛନ୍ ଦର୍ଶକ। ସବୁ ଗୁଟେ ଜାଗାରେ ଠିକ୍ ଆଏ, କିନ୍ତୁ ଇ MCLର କର୍ତ୍ତୃପକ୍ଷ ମାନେ କାଁ ଯେ ଶୁଇଛନ୍? ଇ ପ୍ରକାର ଅରାଜକତା ଯେନ୍ ହଉଛେ MCL mines ଥି, ଯେନ୍ ଭାରତ ସରକାରର ନିୟମ ଯେନ୍ ନି ଚାଲି ପାରବାର୍ MCL mines ଥି, ସେତାର୍ ଲାଗି କର୍ତ୍ତୃପକ୍ଷ ମାନେ କାଁ ଯେ ଚୁପ୍ ଅଛନ୍? ଜିଲ୍ଲା ପ୍ରଶାସନ ବି କାଁ ଯେ ଚୁପ୍ ଅଛେ କି ଆପଣଙ୍କର ଯେନ୍ ଇଲେକ୍ସନ୍ ଥି ଉଠେଇଛନ୍ ଆଉ ନିର୍ବାଚିତ କରିଛନ୍ ଆପଣମାନେ, ସେ ପ୍ରତିନିଧି ମାନେ ବି କାଁ ଯେ ଚୁପ୍ ଅଛନ୍? କାଁ ଯେ କି ସମସ୍ତଙ୍କେ ପିସି ମିଲି ଯାଉଛେ, ମାନେ ଭଲ୍ ପିସି ମିଲି ଯାଉଛେ କହିକିରି ସେମାନେ କହୁଛନ୍ ଗାଡ଼ି ମାଲିକର କ୍ଷୟକ୍ଷତି ହେଲେ ହଉ, କିନ୍ତୁ ଆମର୍ ପକେଟଟା ଗରମ ହଉଥାଉ। ଇଟା ପୁରା ନଗ୍ନ ଚିତ୍ର ଆଏ ଆପଣଙ୍କର କୋଇଲା ମାଇନ୍ସର ଦର୍ଶକ ବନ୍ଧୁ। ଯଦି ମୁଇଁ ମିଛ୍ କହୁଛେ, କମେଣ୍ଟ ମାଧ୍ୟମରେ ଜନଉ, ଯଦି ସତ୍ କହୁଛେ ହେଲେ ବି କମେଣ୍ଟ ମାଧ୍ୟମରେ ଜନଉ। ଆଉ କେନ୍ ଜିନିଷଟା ମୁଇଁ ଛାଡ଼ିଦେଲି ମାଇନ୍ସର, ସେଟା ବି ଆପଣମାନେ ନିଶ୍ଚିତ ଭାବରେ ଜନଉ। ମୁଇଁ ଖାଲି ଏତ୍କି କହିକେ ଚାହୁଁଛେଁ ଯେ କେଭେ MCLରେ ମାନେ ଇ ଯେନ୍ ସବ୍ ଢୁକି ଯାଉଛନ୍ ଭିତରେ ଅନଅଥରାଇଜ୍ ପର୍ସନ୍ ବି, ସେଟା କେଭେ ବନ୍ଦ ହେବା? କେଭେ ବନ୍ଦ ହେବା ଇ 35ଟା ଷ୍ଟକ୍ ଯେନ୍ ମାଇନ୍ସ ଗରା ଚାଲୁଛେ, ଯେନ୍ଟା ଗୁଟେ ଷ୍ଟକ୍ ହେବା MCLର, କେଭେ ବନ୍ଦ ହେବା? ଇଟା ଶୁନବାର୍ ଲାଗି ଯେ MCL ଥି ମାଲ୍ ନିନ। ଦେଖିକେ ଯେ ବାକି ରହେବା ଦର୍ଶକ ବନ୍ଧୁ, ଯେ MCLର କେଭେ ସିକ୍ୟୁରିଟି ଟାଇଟ୍ ହଉଛେ ଆଉ MCL ପରିଚାଳନା କେଭେ ସୁରୁଖୁରୁ ଭାବରେ ହଉଛେ। ଆଏଜ୍ ଏତ୍କି କହେବି, ଯଦି ଆପଣକେ ଭିଡ଼ିଓ ଭଲ୍ ଲାଗୁଛେ ଟିକେ ଲାଇକ୍ କରୁ, ସେୟାର କରୁ, ଇ ଭିଡ଼ିଓର ଫେସବୁକ୍ ଲିଙ୍କ୍, ଇ ଭିଡ଼ିଓର ୟୁଟ୍ୟୁବ୍ ଲିଙ୍କ୍କେ ହ୍ୱାଟ୍ସଆପ୍ ମାଧ୍ୟମରେ ଆପଣଙ୍କ ଚିହ୍ନା ପରିଚିତ ଲୋକମାନକେ ପଠାଉନ୍। ମତେ ସହଯୋଗ କରିକେ ଚାହୁଁଛନ୍ ହେଲେ ମୋର୍ ଯେନ୍ ଫେସବୁକ୍ ଭିଡ଼ିଓ ଗୁରାକେ ସବସ୍କ୍ରାଇବ୍ କରୁନ୍, ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍କେ ଜଏନ୍ କରୁନ୍, ଆଉ ମୋର୍ ଯେନ୍ ୟୁଟ୍ୟୁବ୍ ଚ୍ୟାନେଲ୍ ଅଛେ ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍କେ ନିଜେ ସବସ୍କ୍ରାଇବ୍ କରୁନ୍, ଦୁସରାକେ ସବସ୍କ୍ରାଇବ୍ କରିକେ କହୁନ୍। ଦେବେନ୍ଦ୍ର କୁମାର ଭିତ୍ରିଆ, ସୁନ୍ଦରଗଡ଼ନୁ।